Hi guys, welcome back to my channel Biswajita ବ୍ଲଗ୍‌ରେ ଆପଣମାନକେ ବହୁତ ସାରା ସ୍ୱାଗତ ଆଉ ବହୁତ ସାରା ପ୍ୟାର। ତ ଚାଲୁନ୍, ଇଟା ହଉଛେ ଇଭିନିଂର ଭିଡିଓ ଏ। ଆଉ ଏତେ ତାର୍ ମାନେ ଲୋକ ବାକ ଆମର ଭୋଇ ପରିବାରର ଅଛନ୍ ଯେ ଟିକେ ବି ତାର୍ ମାନେ ଭିଡିଓଟା ହାତ ବଟାବ ନା ଭିଡିଓ କରବ। ତ ମୋର୍ ମୁଡ୍ ପୁରା ଖରାପ, କାଣା କହେମି। ଆଉ ଇଟା ସମସ୍ତେ ସବୁବେଲେ ଖାଲି ଟିକେ କଥା ଟିକେ ଟିକେ ହଉଥିସନ୍, ତ କିଏ ଗୁଟେ ଭିଡିଓ ଟିକେ କରିଦେଲେ ମୁଇଁ ସେ ଭିଡିଓ ଟିକେ ଏଡିଟ୍ କରି କରି ବ୍ଲଗ୍‌ଟା କରୁଛେଁ। ତ ଇଟା ଦେଖୁନ୍, ଉପରେ ଆମେ ବସିଥିଲୁ ବୋଲେ ସେଟା ଟିକେ ଜଷ୍ଟ ଭିଡିଓ କଲି। ଆଉ ଇଟା ସମସ୍ତେ ଇଟା ଖାଇ ପିଇ କରି ଆସ୍ଲୁ, ଆଉ ଇଟା ଉପରେ ବସିଥିଲୁ। ଆଉ ତଲେ ବାଜା ବାଜବାରଟା ବାଜୁଛେ ନ, ତ କଥାବାର୍ତ୍ତା ସମସ୍ତଙ୍କର ଚାଲିଛେ। ତ ଏଡ଼େ ବଡ଼େ ପରିବାର ତ ଯାହିଁ ତାହିଁ ରହୁଛନ୍, ଅଲଗା ଅଲଗା ଗାଁରେ ସମସ୍ତଙ୍କର ଜାଗା ବାଡ଼ି। ତ ଇଟା ଆଜି ଗୁଟେ ଠାନେ ସମସ୍ତେ ହେଇଛନ୍, ତ ସମସ୍ତେ ମିଶିକରି କଥା ହେବାର୍ ଲାଗି ମନ୍ ଲାଗୁଛେ। ଆଉ ଟିକେ ବି ତାମାନେ ମୋବାଇଲ୍ ଧରବାର୍ ଲାଗି ଭଲ୍ ନି ଲାଗ୍ବାର୍। ତ ଇଟା ଜଷ୍ଟ ଟିକେ ଟିକେ କେତେ ଭିଡିଓ କରିଦେ, ତ ସେଟା ମାନେ ମୁଇଁ ଆପଣମାନଙ୍କୁ ଏଡିଟ୍ କରି କରି ଦେଇ ଦଉଛେଁ। ତ ଚାଲୁନ୍, ଇଟା ସବୁ ଉପରେ ସମସ୍ତେ ଅଛନ୍, ମଜା ମଜଲିସ୍ ଚାଲିଛେ। ତ ଯିଏ ଖେଲବା କଥା ଖେଲୁଛେ, ଯିଏ ମଜା କରା କଥା କରୁଛେ। ଆଉ କାଲିର୍ ଭିଡିଓ ଆଉ ଆଜିର୍ ଭିଡିଓକେ ମୁଇଁ ଏଡିଟ୍ କରି କରି ଦେଇଦେମି ବୋଲି ଭାବୁଛେଁ। ତ ଇଟା ସମସ୍ତେ ଖାନା ପିନା ସରଲା ପରେ ସମସ୍ତେ ଉପରକେ ଆସିକରି କଥାବାର୍ତ୍ତା ହଉଥିଲୁ। ଆଉ ଇଟା ଜଷ୍ଟ ଟିକେ ମୁଇଁ ଭିଡିଓ କଲି। ତ ଇଟା ବ୍ରାଉନି ମାନେ ଯେନ୍ଟା କି ଖାନା ପିନା ସେମାନଙ୍କୁ ଲୋକ୍ ବାକ୍ ଭିତରେ ଦେଇ ନାଇଁ ହେବାର୍। ତ ଇଟା ଛାତ ଉପରେ ସମସ୍ତେ ଖାନା ପିନା ଦିଆ ହଉଥିଲା ଇଟା ସବୁ। ତ ଚାଲୁନ୍, ଆଉ ମୁଇଁ ଭିଡିଓ ବିଲକୁଲ ବି ନାଇଁ କରିନ, ତ ମର୍ଣ୍ଣିଂର ଭିଡିଓଟା ସାଙ୍ଗେ ମୁଇଁ ଏଡିଟ୍ କରିକି ଦେଇଦେମି ଆପଣମାନଙ୍କୁ। Hi friends, good morning, most welcome back to my channel Biswajita ବ୍ଲଗ୍‌ରେ ଆପଣମାନକେ ବହୁତ ସାରା ସ୍ୱାଗତ, ସମସ୍ତଙ୍କୁ ମୋର ଜୁହାର। ତ ଦେଖୁନ୍, ଇଟା ନେକ୍ସଟ ଆର ଦିନର ଭିଡିଓଟା ଏ, ଆଉ ଇ ଭିଡିଓରେ ତାର୍ ମାନେ ଆପଣମାନକୁ ମୁଇଁ କାଣା ସେୟାର କରମି, କାଣା ସମସ୍ତେ ଦେଖୁନ୍ ତ ଜାନିପାରବେ। ତ ଇଟା ଦେଖୁନ୍, ଯେନ୍ଟା ଆମର ପୂଜା ପୂଜି ସବୁ ସରିଗଲା, ଆଉ ସକାଲେ ଇଟା ସମସ୍ତେ ଯାଉଛନ୍, ତ ଭୋର୍ 5ଟାରୁ ସମସ୍ତେ ଉଠି ପଡ଼ଲୁ। ଆଉ ଇଟା ସବୁ ପୂଜା ପୂଜି ଫେର୍ ଟିକେ କଲେ, ଆଉ ସକାଲୁ ସମସ୍ତେ ଇଟା ବୁଝା ସୁଝା ତାର୍ ମାନେ କଥାବାର୍ତ୍ତା ଟିକେ ହଉଛନ୍। ଆଉ ସମସ୍ତେ ବି ପଲାବେ, ଯେତେ ଆମର୍ ଭାଇ ଜମା ଅଛନ୍ ସମସ୍ତେ ପଲାବେ। ତ ଅଲଗା ଗାଁରୁ ଆସିଛନ୍, ତ ଇ ଆମର୍ ଗାଁରୁ ସମସ୍ତେ ଭାଇ, ତ ବାପା ମାନେ ଅଲଗା ଅଲଗା, ତ ସେ ହିସାବେ ସବୁ ଅଲଗା ଅଲଗା ଜାଗାରେ ସମସ୍ତେ ରହୁଛନ୍। ତ ଇଟା ଗୁଟେ ବି ଷ୍ଟୋରି ଏ, ତ ଫିଲ୍ମ ଭଲିଆ ଲାଗ୍ସି ସବୁ। କାଁ କରବ, ସମସ୍ତେ ଇଟା ଯାଉଛନ୍ ଇଟା। ତ ଚାଲନ୍, ତାର୍ କଥା ବି ଟିକେ ଶୁନମା। ତ ଦେଖିପାରୁଥିବେ, ଆଉ ଇଟା ଯେତେ ସମସ୍ତେ ଅଛନ୍ ସବୁ ଆମର୍ ଭୋଇ ପରିବାର, ଆଉ ସବୁ ଯାଇକରି ଅଲଗା ଜାଗାରେ ଅଛନ୍, ସେନେ ବି ତାଙ୍କର୍ ପୂଜା ପାଠ ସବୁ ଚାଲିଛେ। ତ ଏନ୍ତା ଏକଜୁଟ ହେଇକରି ରହେଲେ ବହୁତ ଖୁସି ଲାଗ୍ସି। ଆଉ ଆଜି ଆମକେ ବହୁତ ଖୁସି ଲାଗଲା। ତ ସମସ୍ତେ ଆସିକରି ପୂଜା ପାଠରେ ସମସ୍ତେ ଯୋଗଦାନ ଦେଇକରି ଯେନ୍ ସବୁ କାମଟା କଲେ, ପୁରା ନିଜର୍ରୁ ବି ଅତି ନିଜର୍, ବହୁତ ନିଜର୍ ହେଇଗଲେ। ଆଉ ଏନ୍ତା ସବୁଦିନ ଚାଲବା। ଆଉ ଲୋକ୍ ଯେତେବେଲେ ନାଇଁ ଆମେ ଏନ୍ତା ଭଲସେ ରହି ନାଇଁ ଥି, ତ ସେତେବେଲେ ଜଣା ନାଇଁ ପଡୁଥି, ନହେଲେ ଏଡ଼େ ବଡ଼୍ ପରିବାର ଆମର୍ ପୁରା ଦେଖୁନ୍ କେତେ ପୁରା ସୁଖ ଶାନ୍ତିରେ ପୁରା କାମଟା ହେଇଗଲା। ଆଉ ବହୁତ ମଜା ବି ଲାଗଲା। ତ ଦେବୀ ପୂଜାରେ ଏନ୍ତି ଲୋକ୍ ଯଦି ନାଇଁ ହେବେ ବୋଇଲେ କେନ୍ତା ହେବା? ତ ବିହାଘରରେ ତ ଚାରିଆଡ଼େ ଲୋକ୍ ହେସନ୍। ଆଉ ଇଟା ଯେନ୍ଟା ଦେବୀ ପୂଜାରେ କୌଣସି ଲୋକ୍ ତ ଆସି ନାଇଁ ପାରନ୍, ତ ଘରର୍ ଘରର୍ ସବୁ ଇଟା ଆମ ଭୋଇ ପରିବାରର ଲୋକମାନେ। ତ ଦେଖିପାରୁଥିବେ, ତ ଏତେ ଲୋକ୍ ପୁରା ଗାଁ ଗୁଟେ ଭଲିଆ ଲାଗୁଛେ, ବହୁତ ଖୁସି ଲାଗଲା। ତ ଚାଲୁନ୍, ତ ସେମାନଙ୍କୁ ଛାଡ଼ବାର୍ ଲାଗି ଯିମା। ଚାଲୁନ୍, ସେମାନେ ବି ପଲାଲେନ। ଆଉ ଇଟା ବବା ବଡ଼ମା ବି ବାହାରି ପଡ଼ଲେନ, ତାଙ୍କର୍ 6:30ରେ ବସ୍ଟା ଅଛେ। ତ ସବୁ ଆଜି ଟ୍ରେନ୍ଟା ତାମାନେ କ୍ୟାନସେଲ୍ ଥିଲା। ତ ବବା ବଡ଼ମା ବି ଥେରବାଲିରେ ରହେସନ୍, ତ ଯାତ୍ରା ଲାଗି ସେମାନେ ବି ଘରକେ ଆଇଥିଲେ। ଆଉ ସକାଲେ ତାମାନେ 3 ଦିନ ରହେଲେ ସେମାନେ ବି, ଆଉ ଟାଇମ୍ ଦେବାଟା ବଡ଼ କଥା ହେ। ଆଉ ଆସିକରି ସବୁ ମାନାମୁନି କରି ସେମାନେ ବି ପଲାଲେ। ଆଉ ଏଇଟା ଦେଖୁନ୍, ସମସ୍ତେ ଗାଧା ପାଧା କଲୁ, ରନ୍ଧା ବଟା ହଉଥିଲା। ଆଉ ଯେତେ ଅଛନ୍ ଲୋକ୍ ବାକ୍, ସେମାନଙ୍କର୍ ଲାଗି ସବୁ ରନ୍ଧା ବଟା, ଏଇଟା ଖାନା ପିନା କରବାର୍ ଲାଗି ଆମେ ଏଇଟା ଭାବିଛୁ। ଆଉ ଯେନ୍ଟା କି ସବୁ ଏଇଟା ଡିସ୍କସ୍ ଚାଲୁଥିଲା, ମାନେ ସବୁ ମଜାମଜଲିସ୍, ତମେ କେତେ 3 ଦିନରେ କାଣା କାଣା ହେଲା, ମଜାମଜଲିସ୍ ସେ କଥା ମାନେ ସବୁ ହଉଥିଲୁ। ତ ମୁଇଁ ଯେନ୍ଟା କି ଭଏସ୍ ଓଭରଟା ଦେଇଦେଇଛେଁ। ଆଉ କାଣା କି କିଛି କିଛି କଥା ଟିକେ ବି ବାହାରି ଯାଏସି ନା, ସବୁ ଡିସ୍କସ୍, ହେଥିର୍ ଲାଗି ମୁଇଁ ସେ କଥା ମାନକୁ ନାଇଁ ଦେନ୍ ୟୁଟ୍ୟୁବରେ। ତ ଚାଲୁନ୍, ରାନ୍ଧବାର୍ ଲୋକ୍ ରାନ୍ଧୁଛନ୍, କଥା ହେବାର୍ ଲୋକ୍ କଥା ହଉଛନ୍, ଯାର୍ କାମ୍ ସେ ଚାଲିଛେ। ତ ଗୁଟେ ତାମାନେ ପର୍ବଟେ, ତାମାନେ ଯେକୌଣସି ଜିନିଷଟେ କର, ବହୁତ୍ ତାମାନେ ପବଡ଼ା ପଡ଼ିଥିସି। ତ ସବୁ କାମ୍ ମାନେ ଚାଲିଛେ। ଆଉ ଏଇଟା ଯେନ୍ ମାନେ ବସିକରି କଥା ହଉଛୁଁ ଆଉ। ତ ଯେନ୍ଟା କି ଚାଲୁନ୍, ରନ୍ଧାବଟା କାଣା, ଆଉ ଦାଲ୍, ଭାତ୍, ଖଟା ଟିକେ କରିଛନ୍। ଆଉ କାଲି ଯେନ୍ଟା ପୂଜାରେ ପଡ଼ିଥିଲା ବଲି, ତ ସେ ଜିନିଷ୍ ମାନେ ସବୁ ଖାନା ପିନା କର୍ମା। ତ ଚାଲୁନ୍। ତ ଚାଲୁନ୍, 12ଟା ହେଇଯାଇଥିଲାନ, ଆଉ ଖାନା ପିନା ଏବେ କର୍ମା। ଆଉ 3 ଦିନ 4 ଦିନ ହେଇଗଲାନ ପୁରା ଯାତ୍ରା ଲାଗି, ପୁରା ନାଇଁ କହନ କେତେ ଟାୟାର୍ଡ ଲାଗୁଛେ। ଆଉ ଏଇଟା ଖାନା ପିନା ସରିଲା ପରେ କେତେ ବାସନ କୁସନ। ତ ଗୁଟେ ଯାତ୍ରା ପର୍ବ ଥିଲେ କି ଗୁଟେ ମ୍ୟାରେଜ୍ ପ୍ରୋଗ୍ରାମ୍ ଥିଲେ ବି ଘରେ କେତେ ଅସୁବିଧା, ଅସୁବିଧା ବେଲେ ବହୁତ୍ ତାମାନେ କାମ୍ ଧାମ୍ ପଡ଼ିଥିସି। ଆଉ ଚାଲୁନ୍, ଖାନା ପିନା କରି କରି ଆପଣମାନେ ସାଙ୍ଗେ କଥା ହଉଛେଁ। ଭାତ ପଖାଲ। ତ ଚାଲୁନ୍, ଆମର୍ ଯାତ୍ରା ପର୍ବ ବି ସରିଗଲା, ଆଉ କାଣା କହେମି ଆଉ। ତ ଭିଡ଼ିଓଟା ଏନେ ଏଣ୍ଡ କର୍ମାନ। ଆଉ ଆଜିର ଭିଡ଼ିଓଟା ଆପଣମାନେ ଦେଖିଥିବେ, ତ ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବୋଲେ please like, share, comment, subscribe କରିଦେବେ। ମୋର୍ ଭିଡ଼ିଓ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। Thank you so much.